ହ୍ୟାଲୋ ଫ୍ରେଣ୍ଡ, ଜୟ ମହାକାଲ। ଆମେ ଏବେ ବାହାରଲୁ ଝାରସୁଗୁଡ଼ାନୁ ବାଗଡିହି ମହାକାଲ ମନ୍ଦିରକେ ଟ୍ରେନ୍ରୁ। ଦେଖୁନ୍, ମହାକାଲ ମନ୍ଦିର ସାମନାରେ କେନ୍ତା ପ୍ରସାଦ ଆଉ ମୀନା ବଜାର ଲାଗିଛେ, ମାର୍କେଟ ଲାଗିଛେ, ସବୁ ସାମାନ ମିଲୁଛେ ଏଥି। ଟିକେ ଟିକେ କରି ମହାକାଲ ମନ୍ଦିର ଭିତରକେ ଯିମା ର। ଗେଟ୍‌ଟା ଦେଖୁନ୍, କେତେ ବଡ଼୍ ଆର୍ କେତେ ଭବ୍ୟରେ କେନ୍ତା ବନା ହେଇଛେ। ଦେଖୁନ୍ ଖାଲି, କେତେ ଡିଜାଇନ କରି କରି ଗେଟ୍ ମହାକାଲ ବାବାକର୍। ମନ୍ଦିରକେ ପଶବାର୍ ଆଗରୁ ଦେଖୁନ୍, କେତେଟେ ତାକର୍ ଡ୍ୟୁଟି କରୁଛନ୍ ଯେ ଭିକାରୀ ମାନେ ବି। ମନ୍ଦିରକେ ପଶବାର୍ ଆଗରୁ ଲେଫ୍ଟ ସାଇଡ୍‌ରେ ଗୁଟେ କଲ୍ୟାଣ ମଣ୍ଡପଟେ ବନିଛେ। ଆଉ କଲ୍ୟାଣ ମଣ୍ଡପର ଟିକେ ଆଗକେ ଜଷ୍ଟ ଗୁଟେ ମଣ୍ଡପଟେ ବନିଛେ, ଯେନ ନାମ ନୁମି ହେସି ବୋଧେ, କାଁ କାଣା ବନୁଛେ। ରାଇଟ୍ ସାଇଡ୍‌ରେ ଦେଖୁନ୍, ଗୁଟେ ମଣ୍ଡପଟେ ବନିଛେ। ବର୍ଷା ମାସ ହେଲେ ବାହାରେ ବି ତାଲପତ୍ରୀ ଦେଇଛନ୍, ଆର୍ ସବୁଆଡ଼େ ଘୋଡ଼େଇକି ରଖିଛନ୍। ନାମ ହେସି, ନାମ ଆଉ ମୃତ୍ୟୁଞ୍ଜୟ ମନ୍ତ୍ର କାଁ କାଣା ହେନ୍ତା ଟାଇପ୍‌ର କାଁ କାଣା ନାମ ହେସି ବୋଧେ। ଠିକ୍ ସାମନାରେ ଦେଖୁନ୍, ମା'ଙ୍କର ମନ୍ଦିର ଅଛେ। ଦୁଇଟା ଦେବୀ ପୂଜା ପାଉଛନ୍ ଇ ମନ୍ଦିରରେ। ସାମନାରେ ଟିକେ ଦର୍ଶନ କରିଦଉନ୍। ଦେଖୁନ୍, ଭିତରକେ ଯିମା ଟିକେ ଟିକେ କରି ମା'ଙ୍କର ମନ୍ଦିରର ଭିତରକେ। ଦେଖୁନ୍, ଦର୍ଶନ କରୁନ୍। ମନ୍ଦିର ଅଛେ, ଦେବୀ ମାନେ ଅଛନ୍ ଭିତରେ, ଦର୍ଶନ କରିଦଉନ୍। The wind hums songs at the break of day. Whispering pines. Left ସାଇଡ୍‌ରେ ଦେଖୁନ୍, କଲ୍ୟାଣ ମଣ୍ଡପ ଅଛେ। କଲ୍ୟାଣ ମଣ୍ଡପରେ ଭୋଜିର ଲାଗି କି ଜାଣା ମନ୍ଦିରରେ କାଣା କିଛି ପୂଜା ପାଠ କରବା ଅଛି, ସବୁ ସେ ଜାଗାରେ ହେଇ ଯାଇକି ହେସି। ଆର୍ ଟିକେ ଜଷ୍ଟ ଆଗକେ ଯିମା କି ମହାକାଲ ବାବାଙ୍କ ମନ୍ଦିର ଅଛେ। ଦେଖୁନ୍, ମନ୍ଦିରରେ କେତେ ଭିଡ଼ ହେଇଛନ୍ ଯେ, ବହୁତ ଭିଡ଼ ଅଛନ୍ ମନ୍ଦିର ଭିତରେ। ମନ୍ଦିର ଭିତରେ ଯେତେ ଭିଡ଼, ମନ୍ଦିର ଉପରେ ବି ହେନ୍ତା ଭିଡ଼ ଅଛନ୍। ଦେଖୁନ୍, ପୁରା ଭାବେ ମନ୍ଦିରଟା କେନ୍ତା ଦିଶୁଛେ, ଦେଖୁନ୍, ଦେଖୁନ୍ ଖାଲି। ଜୟ ମହାକାଲ। ବାଗଡିହିର ପବିତ୍ର ମହାକାଲ ବାବା ମନ୍ଦିରର ଦର୍ଶନଟା କରିଦଉନ୍। ଦେଖୁନ୍, କେନ୍ତା ଦିଶୁଛେ, ଦେଖୁନ୍, ଖାଲି ଭବ୍ୟ ଦର୍ଶନଟା ମନ୍ଦିରର କରିଦଉନ୍। Of the stars and the moon. Teach me the language of rustling leaves, stories that linger on the breath of the breeze. ଦେଖୁନ୍, ଆମର୍ ବୋଲବମ୍ ବାବା ମାନେ ବି ଉପରେ ଅଛନ୍। ଦେଖୁନ୍, ଆଦେ ଦେଖୁଛନ୍, ଦେଖୁନ୍ ଉପରକେ ଯାଇକରି। ଆର୍ ଏ ଯୁଡ଼େ ବାବା ଦେଖୁଛନ୍ ଆମକୁ। While rivers whisper truths as they flow down. ଏଥର ଉପରକେ ଯାଉଁ ଟିକେ ଟିକେ, ଉପରେ ବି କାଁ କାଣା ଅଛେ ଦେଖମା ଯାଉଁ। ଉପରେ କହୁଛନ୍ ପ୍ରଭୁ ରାଧାକୃଷ୍ଣ ମନ୍ଦିର ଅଛେ ବୋଧେ। ଯାଉଁ ଉପରକେ ଯାଉଁ, ଦେଖମା କେନ୍ତା ଦିଶୁଛେ ଯେ। ଦେଖୁନ୍, ମନ୍ଦିରର ଚାରିଆଡ଼େ କେନ୍ତା ପେଣ୍ଟିଂ ମାନେ ବନିଛେ ଦେଖୁନ୍, ଆର୍ କେନ୍ତା କଲାକାରୀ ମାନେ ହେଇଛେ ଦେଖୁନ୍ ଖାଲି। ଶିବ ବାବା ଅଛନ୍, ପାର୍ବତୀ ଦେବୀ ବାବା ମାନେ ଅଛନ୍, ସବୁ ଦେଖୁନ୍ ଭଉଁରେ କେନ୍ତା ହେଇଛେ ମନ୍ଦିରର ଉପର ବି ସବୁ ଜାଗାଟା। The silence ଦେଖୁନ୍, ମନ୍ଦିରର ଉପରେ ବି କେତେ ଭିଡ଼ ଅଛନ୍ ଦେଖୁନ୍। ଭଉଁରେ ନାଇଁ ଥିବେ କେଁ? ଉପରେ ବି ଆମର୍ ବି ରାଧାକୃଷ୍ଣ ଅଛନ୍, ରାଧାକୃଷ୍ଣଙ୍କର ମନ୍ଦିର ଅଛେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଆର୍ କେତେ ପୁରା କାଚ୍ କାଚ୍‌ରେ କେନ୍ତା ସଜା ହେଇଛେ ଦେଖୁନ୍। ପୁରା ହାତରେ କଲାକାରୀ ବି ହେଇଛେ ସବୁ। ଆଉ ଦର୍ଶନ କରିଦଉନ୍, ପ୍ରଭୁ ରାଧାକୃଷ୍ଣଙ୍କ ଦର୍ଶନ କରିଦଉନ୍। ଆଉ ଯିଏ ପାରବେ ବେଲେ ଦାନ ପେଟି ଅଛେ, କିଛି କିଛି ପୁଣ୍ୟ କରିଦଉନ୍। ଯାଉଁ ଉପରକେ, ଆର୍ ଟିକେ ସିଢ଼ି ଯାଇଛେ, ଉପରକେ ଟିକେ ଯିମା ଯାଉଁ। ସାଇଡ୍‌ରେ ଦେଖୁନ୍ ସିଢ଼ି ଯାଇଛେ, ଆର୍ ଟିକେ ଉପରକେ ଯାଉଁ, ଉପରେ କାଣା ଅଛେ ଦେଖମା। କିଛି ତ ହେନ୍ତା ଖାସ୍ ନାଇଁ ଲାଗବାର୍, ବାକି ଦେଖୁନ୍ ଉପରୁ କେନ୍ତା ଦିଶୁଛେ ଯେ ତଲେ ସବୁ ଜାଗାଟା। ବାହୁରେ ଗଛ୍ ଅଛେ। ଆର୍ ବାବା ମାନେ ବି ଅଛନ୍ ଉପରେ, ଫଟୋ ମାନେ ହଉଛନ୍। ଆର୍ ଉପରୁ ଦେଖୁନ୍ ମନ୍ଦିରଟା କେନ୍ତା ଦିଶୁଛେ ଦେଖୁନ୍ ଖାଲି, ହା ଦେଖୁନ୍। ମନ୍ଦିର ଉପର ଯାକେ ଦେଖୁନ୍ କେନ୍ତା ଦିଶୁଛେ ଯେ। ଦେଖୁନ୍, ମନ୍ଦିରର ଚାରି ଦିଗରେ ବି ପ୍ରକୃତି ନିଜର ରୂପ ଦେଖେଇଛେ। ଗଛ୍ ମାନେ ବି ଦେଖୁନ୍ ପୁରା ସବୁଜରେ ପୁରା ହେଇଯାଇଛେ, ଶାଗୁଆ ଶାଗୁଆ ହେଇଛେ ସବୁ ଗଛ୍ ମାନେ। ଆଉ ଚାଷ୍ ବି ହଉଛେ ଭଉଁରେ ବେଲେ କେନ୍ତା ପୁରା ସବୁଜ ଅଂଶ ଦିଶୁଛେ ଆର୍ କେନ୍ତା ଦିଶୁଛେ ଦେଖୁନ୍ ଖାଲି ସାଇଡ୍‌କେ। ମନ୍ଦିରର ଚତୁଃପାର୍ଶ୍ୱଟା ଦେଖୁନ୍ ଗ୍ରୀନ୍ ଗ୍ରୀନ୍ ହେଇଛେ। ବର୍ଷା ମାସ ହେଲେ ସବୁଆଡ଼େ ପୁରା ଶାଗୁଆ ଶାଗୁଆ ହେଇଛେ। ଆଉ ତଲେ ପ୍ରସାଦର ଲାଗି ପନିପରିବା ବି କାଟୁଛନ୍। ଦେଖୁନ୍, ତଲେ ଗୁଟେ ମନ୍ଦିର ବି ଅଛେ, ବଜରଙ୍ଗବଲୀଙ୍କର ମନ୍ଦିର ଏ ବୋଧେ। କେତେ ଭିଡ଼ ଅଛନ୍ ଦେଖୁନ୍ ମନ୍ଦିରରେ ବି। ଆଉ ସବ୍ ପୂଜା କରି କରି ଆସୁଛନ୍ ସେଟା। ଭଲ୍ ଅଛେ, ମନ୍ଦିର ବି ଭଲ୍ ଅଛେ, ବଜରଙ୍ଗବଲୀଙ୍କର ମନ୍ଦିର ଏ ସେଟା। କେତେ ଭିଡ଼ ଅଛନ୍ ଦେଖୁନ୍। ଆପଣମାନେ ବି ଥରେ ଆସୁନ୍ ବାଗଡିହିର ମହାକାଲ ମନ୍ଦିର, ବାବା ମହାକାଲ ମନ୍ଦିର ଆସୁନ୍ ଆର୍ ଦେଖୁନ୍, ବହୁତ ବଢ଼ିଆ ଜାଗା ହେଇଛେ। ଆଉ ମନ୍ଦିରଟା ବି ବହୁତ ବଢ଼ିଆ ଅଛେ। ବାବାଙ୍କୁ ଦର୍ଶନ କରବେ, ରାଧାକୃଷ୍ଣଙ୍କୁ ଦର୍ଶନ କରବେ ଆର୍ ବହୁତ ବଢ଼ିଆ ଜାଗା ହେଇଛେ। ଆପଣମାନେ ବି ଥରେ ଆସୁନ୍ ଇ ମନ୍ଦିରକେ, ବୁଲି କରି ଯିବେ। ମନ୍ଦିରର ପଛଆଡ଼େ ଦେଖୁନ୍ କେତେ ମୀନା ବଜାର ବି ଆସିଛେ। ଶ୍ରାବଣ ମାସର ପାଲି ମିତାଲ ନାଇଁ ଲାଗବାର୍, ଦେଖୁନ୍ ପୁରା ଯାତ୍ରା ହଉଛେ ବଲବେ। ମିଠା ସାମାନ ବି ବହୁତଟେ ଅଛେ। ତାର ବାରେ ପିଲାକର୍ ଲାଗି, ପିଲା ଛୁଆକର୍ ଲାଗି ମୀନା ବଜାରରେ ବହୁତ ସାମାନ ଅଛେ, ପ୍ଲାଷ୍ଟିକ ସାମାନ ହେଇଛେ, ଗଛ୍ ମାନେ ବି ବିକ୍ରି ଅଛେ ବହୁତଟେ। ସବୁ ଟାଇପର ଜିନିଷ୍ ମିଲୁଛେ। ଗୁଟେ ଯାତ୍ରାଟେ, ଗୁଟେ ମେଲା ଲାଗିଛେ ବଲବ ଯେନ୍ତା ହେଇଛେ ଜାଗାଟା। କେତେଟା ଫଟୋ ସଟ୍ ଦେଖିଦଉନ୍, ଆର୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଲାଇକ୍ କରବେ, କମେଣ୍ଟ କରବେ, ଆଉ ସେୟାର କରବାଟା ବି ନାଇଁ ଭୁଲବେ।